ହ୍ୟାଲୋ ଆଜ୍ଞା, ନମସ୍କାର। ମୁଇଁ ଲିପ୍ସା, ମୋର୍ ଚ୍ୟାନେଲ୍ ଲିପ୍ସା ନିମା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ମୁଇଁ ବି ଭଲ୍‌ରେ ଅଛେଁ। ଆଉ ଏଖେନ୍ ମୁଇଁ ନାସ୍ତା ପତର୍ କରି ସାରଲି, ରନ୍ଧା ବଢ଼ା ବି ସାରିଦେଲିନ ସବୁ। ଆଉ ଗାଧି ବୁଡ଼ି କିରା ସାରଲି, ନାସ୍ତା କଲି, ରାନ୍ଧି ସାରଲି। ଆଉ ଆଜକା ମୁଇଁ ଏଖେନ୍ ମ୍ୟାଙ୍ଗୋ ଜେଲି ବନାବି ଭାବୁଛେଁ, କାହେଁ କି କାଲକା ବହୁତ ସାରା ମ୍ୟାଙ୍ଗୋ ଘିନିକିରି ଆନି ଦଉଛନ୍ କଞ୍ଚାଟା। ତ ଆଜକା ମୁଇଁ ମ୍ୟାଙ୍ଗୋ ଜେଲି ଟିକେ ବନାବି ଆଉ ଆପଣମାନଙ୍କୁ ଦେଖାବି ମୁଇଁ କେନ୍ତା ମ୍ୟାଙ୍ଗୋ ଜେଲି ବନାସି ଯେ। ଚାଲୁନ୍ ଯିମା ବନାମା ମ୍ୟାଙ୍ଗୋ ଜେଲି। ଚାଲୁନ୍ ଷ୍ଟାର୍ଟ କର୍ମା ମ୍ୟାଙ୍ଗୋ ଜେଲି ବନେଇକେ। ଆଉ ଇଟା ଗୁଟେ ମୁଇଁ ଆମ୍ ନେଇଛେଁ, ଆଉ ଆମ୍‌କେ ମୁଇଁ ଛାଞ୍ଚି ଦେଇଛେଁ ନ, ଗୁଟେ ଆମ୍ ନେଇଛେଁ ମୁଇଁ, ଛାଞ୍ଚି ଦେଇଛେଁ। ଆଉ ଏଖେନ୍ ଇଟା ମୁଇଁ କୁରି ଦେବି। ଆଉ ଇ ଯେନ୍ ମୁଇଁ କୁରୁଛେଁ ନା, କୁରାଟା ମୋର୍ ଟିକେ ବଡ଼୍ ସାଇଜ୍ ଏ, ଆଉ ଇଥି ଛୋଟ୍, ମୁଇଁ ଟିକେ ଦାନେଦାର୍ କରବାର୍ ଲାଗି ଚାହୁଁଛେଁ, ଏଥିର୍ଲାଗି ମୁଇଁ ଟିକେ ବଡ଼୍ ବଡ଼୍ ଦାନା ଥି କୁରିଛେଁ। ଚାହେଲେ ଏଟା ଆପଣମାନେ ଛୋଟ୍ ଦାନା ଥି ବି କୁରି ପାରବେ, ଛୋଟ୍ ଛୋଟ୍ ଜାଲି ଥି କୁରି ପାରବେ। ମୁଇଁ ଟିକେ ବଡ଼୍ ଥି ଇଟା କୁରିଛେଁ। ଆଉ ଦେଖୁନ୍ କେତେ ବଢ଼ିଆ ହେଇଛେ ଯେ, ଟିକେ ମୁଟା ମୁଟା ହେଇଛେ। ଆଉ ଏନ୍ତା କରିକିନା ମୁଇଁ ଏଖେନ୍ ଆମ୍‌କେ ସବୁ କୁରି ସାରିଦେଲି ନ। ଦେଖୁନ୍, ଏଟା ଟିକେ ଦାନେଦାର୍ ହେଇଛେ। ଏଟା କୁରିଦେଲି। ତାର୍ ପରେ ଏଖେନ୍ ମୁଇଁ ଇନେ ଚିନି ଦେଇଦେଲି। ଆଉ ମୁଇଁ ଇଟା ଗୁଟେ ଆମ୍ ଲାଗି ନା, ଗୁଟେ ଗିନାନୁ, ଗୁଟେ ଗିନାର ଟିକେ କମ୍, ମାନେ ଅଧାରୁ ଟିକେ ଉପର୍ ଚିନି ଦେଇଛେଁ। ଆଉ ଇଟା ଏଖେନ୍ ଭଲ୍‌ସେ ଇନେ ମିଶେଇ ଦେବି, ଯେନ୍ତା କି ପୁରା ପାନି ବାହାରି ଯିବା, ଚିନି ପୁରା ମେଲ୍ଟ ହେଇଯିବା ଆଉ ଆମ୍ ସାଙ୍ଗେ ପୁରା ମିଶି ଯିବା। ଆଉ ଆମ୍‌ରୁ ପାନି ବି ବାହାରି ଯିବା। ସେନ୍ତା କରିକିରା ଇଟା ଭଲ୍‌ସେ ପୁରା ଟିକେ ମିଶାମା, ଏନ୍ତା ଘାଣ୍ଟି ଘାଣ୍ଟି କରି ତାକେ, ଆମ୍‌ରୁ ଯେନ୍ତା ପୁରା ପାନିଟା ବାହାରି ଯିବା। ଏଇଟା ହେଇଗଲା, ଏଖେନ୍ ଆମ୍‌ରୁ ପାନି ବାହାରିଗଲା। ସେନୁ ଆମେ ଇଟା କାଏଁ କର୍ମା, ଗୁଟେ କରେଇ ମଡ଼ାମା ଆଉ ପୁରା ଲୋ ଆଞ୍ଚରେ ଇଟାକେ ଆମେ ଏଖେନ୍ କରେଇରେ ଦେଇଦେମା। ଆମ୍‌କେ ଆମର୍ ସବୁ କରେଇରେ ଦେଇଦେବି। ଆଉ ଇଟା ମନେ ରଖବେ, ଲୋ ଆଞ୍ଚରେ ହିଁ କରବେ, ହାଇରେ ନି ଦେବେ, ନି ତ ସବୁ ଲଟକି ଯିବା। ଇଟା ଭଲସେ ଟିକେ ଏଖେନ୍ ତାର୍ ମାନେ ମିଶେଇ ଦେବି ମୁଇଁ। ଆଉ ଇଟା ନା ଏଖେନ୍ ମୁଇଁ ଭଲସେ ମିଶାଲା ପରେ 10 ମିନିଟ୍ ଲାଗି ଢାପି ଦେବି। ଆଉ ଢାପି ଦେଲା ମଝି ମଝିନେ ଟିକେ ଟିକେ ଘାଣ୍ଟୁଥିବେ, ନି ତ ଲଟକି ଯିବା ତଲ୍ ଆଡ଼ୁ। ହେଲେ 10 ମିନିଟ୍ ଲାଗି ମୁଇଁ ଇଟା ଖାପି ଦେଇଥିଲି। ଆଉ ମଝି ମଝିନେ ଘାଣ୍ଟୁଥିଲି ଫେର୍। ଆଉ ଇଟା ଏଖେନ୍ ବାହାର କଲିନ। ଆଉ ଏଥି ସବୁ ପୁରା ଶୁଖିକିରା ପୁରା ଜେଲି ବାଗିର୍ ହେଇଯାଇଛେ ଏଖେନ୍ ଇଟା। ଦେଖୁନ୍, ସବୁ ପାନି ହେଇଗଲା, ଚିନି ସିରା ପୁରା ଅଣ୍ଟି ଯାଇଛେ, ଆମ୍ ବି ପୁରା ବଢ଼ିଆ ମିକ୍ସ ହେଇଗଲାନ, ସବୁ ଗୁଟେ ନାଇଁ ଇଏ ଭେଲା ଭେଲା ବାଗିର୍ ହେଲାନ। ଆଉ ଏଖେନ୍ ଏଥି ସ୍ୱାଦ ଅନୁସାରେ ମୁଇଁ ଦେଇଦେଲି ନୁନ୍, ଯାହାକେ ଯେତ୍କି ଦରକାର ସେ ସେତ୍କି ନୁନ୍ ଦେବେ। ତାରପରେ ଏଥି ଦେଇଦେଲି ମୁଇଁ ହଲ୍ଦି, ଆଉ ଟିକେ ଦେଇଦେବି ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର, ଅପସନାଲ୍ ଅଛେ। ଇଟା ନି ଦେଲେ ବି ଚଲବା, ଦେଲେ ବି ଚଲବା, ଦେଲେ କଲର୍‌ଟା ଭଲ୍ ଆସ୍ବା। ଆଉ ମୁଇଁ ରେଡ୍ ଚିଲି ପାଉଡର ନି ଦେବାର୍, ଜଷ୍ଟ ଖାଲି କାଶ୍ମୀରୀ ରେଡ୍ ଚିଲି ପାଉଡର ଦଉଛେଁ, ଯେହେତୁ ମୁଇଁ ଜେଲି ବନଉଛେଁ। ଏଇଟା ଭଲସେ ମିଶେଇ ଦେବି ଟିକେ। ଆଉ ଯାହାକେ ମୋର୍ ରେସିପି ଭଲ୍ ଲାଗ୍‌ବା, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, କମେଣ୍ଟ ଲେଖିକିରା ବତାବେ କି କେନ୍ତା ହେଇଥିଲାଟା, ଆଉ ସେୟାର କରବେ। ଆଉ ଘାଏ ବନେଇ ଦେଖବେ ଜେଲି, ଏଖେନ୍ ତ ଆମ୍‌ର ସିଜନ୍ ଚାଲିଛେ। ହେଇଗଲା ଜେଲି, ଦେଖୁନ୍ କେତେ ବଢ଼ିଆ ହେଇଛେ ଯେ, କଲର୍ ବି ଭଲ୍ ଆସ୍‌ଲା। ଆଉ ରେଡି ହେଇଗଲା ମୋର୍ ମ୍ୟାଙ୍ଗୋ ଜେଲି। କେନ୍ତା ହେଇଥିଲା ଯେ ନିଶ୍ଚୟ ମତେ ବତାବେ। ଆଜ୍ ଲାଗି ଏତ୍‌କି, ଫେର୍ ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା।